ହାଇ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଜିର ଗୋଟେ ନୂଆ ଆଉ ସୁନ୍ଦର ଭିଡ଼ିଓକେ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ସାରା ୱେଲକମ୍। ତ ଫ୍ରେଣ୍ଡସ୍ ମାନେ, ବହୁତ ଲୋକର ରିକ୍ୱେଷ୍ଟ ଥିଲା କି ବ୍ଲାଉଜର ଡିଜାଇନ୍ କେନ୍ତା କେନ୍ତା କାଣା ବନେଇଛେ ସେଟା ସେୟାର କରବ ବୋଲିକରି। ତ ମୁଇଁ ସେଟା ଆଉ ଗୁଟେ କେନ୍ସି ବ୍ଲଗ୍ରେ ସେୟାର କରମି। ଆଉ ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି ଆମେ କେନ୍ତା କରି ବ୍ଲାଉଜ କଟିଂ କରିପାରମା ଘରେ ବସିକରି, ସେଟା ଷ୍ଟେପ୍ ବାଇ ଷ୍ଟେପ୍ ସେଟା ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଫ୍ରେଣ୍ଡସ୍ ମାନେ, ଚାଲ ଭିଡ଼ିଓଟେ ଗୁଟେ ଲାଇକ୍ କରିଦିଅ, ସେୟାର କରିଦିଅ ଆଉ ଚ୍ୟାନେଲରେ ନୂଆ ଥିବ ହେଲେ ସବସ୍କ୍ରାଇବ୍ କରିଦେବ। ଫ୍ରେଣ୍ଡସ୍ ମାନେ, ବ୍ଲାଉଜ କଟିଂ କରବାର୍ ଲାଗି ଆମକୁ ପେପର ଦରକାର ପଡ଼ବା। ପେପର, ତାର୍ ପରେ ସିଜର, ମେଜରିଂ ଟେପ୍ ଆଉ ସ୍କେଲ୍ ଅଛି ବୋଲେ ସ୍କେଲ୍ ବି ନେଇ ପାରବେ, ଆଉ ପେନସିଲ୍ ନାଇଁ ତ ସ୍କେଚ୍ ପେନ୍ ଆଉ ନାଇଁ ତ ଚକ୍ କିଛି ବି ନେଇ ପାରବେ। ତ ଫ୍ରେଣ୍ଡସ୍ ମାନେ, ଏନ୍ତା ନ୍ୟୁଜ୍ ପେପର ବଡ଼ ସାଇଜର ଆପଣମାନେ ଦେଖିଥିବେ, ଡବଲ୍ ଫୋଲ୍ଡ ବାଲା, ଦୁଇ ପେଜ୍ ଏନ୍ତା ଯେନ୍ ଥିସି, ମଝିରେ କଟା ନାଇଁ ହେଇଥାଏ, ହେନ୍ତା ନେଇଯିବେ। ତାର୍ ପରେ ଆମେ ବ୍ଲାଉଜ କଟିଂ କରବାର୍ ଲାଗି ଫାର୍ଷ୍ଟ ମେଜରମେଣ୍ଟ ନେଇଯିମା। ତ ବ୍ୟାକ୍ ସାଇଡ଼୍ର ଫାର୍ଷ୍ଟ କଟିଂ କର୍ମା। ବ୍ୟାକ୍ ସାଇଡ଼୍ର କଟିଂ କରବାର୍ ଲାଗି ଫ୍ରେଣ୍ଡସ୍ ମାନେ, ଆମର୍ ବ୍ୟାକ୍ ସାଇଡ଼୍ର ନାପ ନେଇଯିମା। ତ ମୋରଟା କାଣା ଅଛି, 14 ଇଞ୍ଚ ଅଛି। 14 ଇଞ୍ଚ ପ୍ଲସ୍ 1.5 ଇଞ୍ଚ, ଆପଣମାନଙ୍କର ଯେତେ ଥିବା, 15 ଥିବା ବେଲେ 1.5 ଇଞ୍ଚ ପ୍ଲସ୍ କରବେ, ଯାହାର ଯେନ୍ତା ଲମ୍ବା ଅଛି ସେତ୍କି ନେବେ। ତ ତାର୍ ପରେ ଇଟା ମୁଇଁ 14 ସାଙ୍ଗେ ପ୍ଲସ୍ କରିଦେଲି 1.5 ଇଞ୍ଚ ବେଲେ 15.5 ହେଲା। ତ ଇଟା ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ଏନ୍ତା କରି ଦେଇଦେମା। ତାର୍ ପରେ ମୁଇଁ କାଣା କରମି, କଟ୍ କରିଦେମି। ତ କଟ୍ କରିଦେଲେ ଆପଣମାନଙ୍କୁ କାଣା ହେବା କି ସୁବିଧା ହେଇଯିବା। ଏତ୍କି ଭିତରେ ହିଁ ଆମକୁ ବନାବାର ଅଛି। ଏକ୍ସଟ୍ରା ପାର୍ଟ ଯେତିନ ଅଛି ପେପରର, ସେଟା ମୁଇଁ କଟ୍ କରିଦେଲି। ପୁରା simple we, step by step ଆପଣମାନଙ୍କୁ ବତେଇ ଦଉଛେ। ବହୁତ ବଢ଼ିଆ ଇଜି ୱେରେ ଆପଣମାନେ ଶିଖିପାରବେ। ତାର୍ ପରେ ଆମେ କନ୍ଧାର ନାପ ନେମା। କନ୍ଧା ମୋରଟା ଅଛି 5, ଆପଣମାନଙ୍କର ଯେତେ ଥିବା ସେତ୍କି ନେବେ। କାହାର କାହାର 5 ବି ଥିସି, 5.5 ବି ଥିସି, 6 ବି ଥିସି, ଆର୍ ବହୁତ ମୋଟା ଲୋକର୍ 7 ବି ଥିସି। ତ ମୁଇଁ ମୋର୍ କନ୍ଧା 5 ଅଛି ବେଲେ 5 ନେଇଯାଇଛେଁ, ଆଉ ତଲ୍ ଆଡ଼ୁ ବି 5 ନେଇଯାଇଛେଁ, ତଲ୍ ଆଡ଼ୁ 5.5। ତ ଫାର୍ଷ୍ଟ ଆମେ ଆର୍ମ ହୋଲ୍ର କଟିଂ କରିଦେମା, 5 ଆଉ 5.5। ତ ଦେଖିପାରୁଥିବେ, 5, 5.5 ମୁଇଁ ଏନ୍ତା କରି ଗାର୍ ଦେଇଦେଲି। ଗାର୍ ଦେଇ ସାରିଲା ପରେ ଆମେ କାଣା କର୍ମା, ଆମର୍ ଗଲାର ନାପ୍ ନେମା। ତ ଗଲାର ନାପ୍ ବି ଆପଣମାନେ, ମୁଇଁ ନଉଛେଁ 2, ତ ଆପଣମାନେ କାଣା କରବେ, ଟିକେ ଅଧିକା ବଡ଼୍ ଗଲା ଯାହାକେ ପସନ୍ଦ ଲାଗ୍ସି, ସେମାନେ ମାନେ 2.5 ବି ନେଇପାରବେ, 2.5 ନେଇପାରବେ। ଆଉ ତାର୍ ଲମ୍ବା ମୁଇଁ ରଖୁଛେଁ 8। ଆପଣମାନେ ଚାହେଁବେ ବେଲେ ଆଉ ଅଧିକା 10 ବି ନେଇପାରବେ, 11 ବି ନେଇପାରବେ, ଯାହାର ଯେନ୍ତା ପସନ୍ଦ। ଖାଲି ଏତ୍କି ଆମକୁ ଜାନବାର ଅଛି କି କଟିଂ ଷ୍ଟେପ୍ ବାଇ ଷ୍ଟେପ୍ କେନ୍ତା କରବାର ଅଛି। ଅଧିକା ଜହ ସେଟା ଆପଣମାନେ କମ୍ ବି କରିପାରବେ, ଅଧିକା ବି କରିପାରବେ। ଆଉ ଇଟା ବ୍ୟାକ୍ ସାଇଡ଼୍ର ଗଲାର ନାପ୍ ଆପଣମାନେ ସ୍କୋୟାର ବି ରଖିପାରବେ, ତ୍ରିକୋଣ ବି ରଖିପାରବେ, କିଛି ବି ସେପ୍ ଆପଣମାନେ ଦେଇପାରବେ। ତ ମୁଇଁ ଗୋଲ୍ ଗଲା ଏନ୍ତା ବନଉଛେଁ, ବୋଲେ ଗୋଲ୍ ସେପ୍ ଦେଇ ଦଉଛେଁ। ଚୋକର୍ ଗଲା ବି ବହୁତ ହି ସୁନ୍ଦର ଲାଗ୍ସି। ଆଉ ବ୍ୟାକ୍ ସାଇଡ଼୍ର ଗଲା ଟିକେ ବଡ଼୍ ଥିସି ବେଲେ ଆପଣମାନେ ଯେନ୍ତା ହିସାବେ ଆପଣମାନଙ୍କୁ ଭଲ୍ ଲାଗୁଛେ, ସେନ୍ତା ହିସାବେ ଆପଣମାନେ ନେଇଯିବେ। ତାପରେ ଆର୍ମ ହୋଲ୍ର ବି ଆମେ ଦେଇଦେମା। ତ ଅଧା ଇଞ୍ଚ ଏନ୍ତା କରି ଦେଇକରି ଆପଣମାନେ ଅଧା ଇଞ୍ଚରୁ ଆର୍ମ ହୋଲ୍ ଏନ୍ତା କରି ଦେଇଦେବେ। ତ କାଣା ହେସି କି ଯେତେବେଲେ ଆମେ ଆଗାଡ଼ର ପାର୍ଟ କଟ୍ କରସୁଁ ନା, ଆର୍ମ ହୋଲ୍ରୁ ଆଉ ଟିକେ ଭିତରକେ ଆମେ ଅଧା ଇଞ୍ଚ କଟ୍ କରସୁଁ। ତ ଏଇଟା ଆର୍ମ ହୋଲ୍ ବ୍ୟାକ୍ ସାଇଡ଼୍ର ଆମେ କଟ୍ କରୁଛେଁ। ଆଉ ସାଇଡ଼୍ ଆଡ଼ୁ ଏନ୍ତା କରି ଆପଣମାନେ କରିଦେବେ। ତାରପରେ ଆପଣମାନେ କାଣା କରବେ, ଆମର୍ ଚେଷ୍ଟର ନାପ୍ ନେମା। ତ ଚେଷ୍ଟ ଅଛି 34, ତ 34ନୁ ଚାର୍ ଭାଗ କଲା ପରେ 8.5 ମୁଇଁ ନଉଛେଁ। ତାରପରେ ଇଟା ଦେଖିପାରୁଥିବେ, 1.5 ଇଞ୍ଚ ଆଗକେ ବଢ଼େଇ ଦେଇଛେଁ। ଆଉ 1.5 ଇଞ୍ଚ ଆଗକେ ବଢ଼େଇ ସାରିଲା ପରେ ଆମେ ସେମ୍ ସେହି ନାପକେ ତଲେ ବି ଦେମା, 8.5 ନେଇଯାଉଛେଁ। ତ ଯେତେ ଥିବା ତାର୍ ଚାର୍ ଭାଗର୍ ଭାଗେ ପ୍ଲସ୍ 1.5 ଇଞ୍ଚ, 1.5 ଇଞ୍ଚ ନହେଲେ 2 ଇଞ୍ଚ। ଆପଣମାନଙ୍କୁ ଯେତେ ଅଧିକା କପଡ଼ା ଭିତରେ ରଖବାର୍ ଅଛେ, ସେତେ ଅଧିକା ଆପଣମାନେ କପଡ଼ା ରଖବାର୍ ଲାଗି ହେନ୍ତା ହିସାବେ ଅଧିକା ନାପ୍ ନେବେ। ତାପରେ ଦୁଇଟାକେ ମିଶେଇ ଦେମା, ତଲର୍ ଲାଇନ୍ରେ ଉପରର୍ ଲାଇନ୍କେ ମିଶେଇ ଦେମା। ତ ଏକ୍ସଟ୍ରା ପାର୍ଟ ଆମର୍ ଇଟା ରହିଗଲା। ତାରପରେ ଇଟା ସେପ୍ ଦେଇ ଦଉଛେଁ ମୁଇଁ। ସେପ୍ ଦେଇ ସାରିଲା ପରେ ଆମେ କାଣା କର୍ମା, ଟକ୍ସ ପଏଣ୍ଟର ନିଶାନ ଦେମା। ତ ଟକ୍ସ ପଏଣ୍ଟର ନିଶାନ ଦେବାର୍ ଲାଗି ତଲ୍ ଆଡ଼ୁ ଆପଣମାନେ ଫିତାନୁ ନାପ୍ ନେଇଯିବେ 4.5, ଆଉ ଯଦି ଅଧିକା ଯେନ୍ମାନେ ମୋଟା ଥିସନ୍ 5 ନେଇଯିବେ, ଆର୍ ଉପର୍ ଆଡ଼ୁ ବି 4.5 ନେଇଯାଇଛେଁ। ହେଇଗଲା ଆମର୍ ଟକ୍ସ ପଏଣ୍ଟର ନିଶାନ। ତାପରେ ଦୁଇ ଦୁଇ ସୂତ୍ର ଏନ୍ତା କରି ନିଶାନ ଦେଇଦେବେ ଆଉ ଏନ୍ତା କରି ଆପଣମାନେ ଗାର୍ ଦେଇଦେବେ। ଇ ଗାର୍ ଦେବାର୍ ଦ୍ୱାରା କାଣା ହେସି କି ସିଲେଇ କଲା ବେଲେ ଆମର୍ ପୁରା ଆସାନୀ ହେଇଯାଏସି, କେନ୍ ଜାଗାରେ ଟକ୍ସ ପଏଣ୍ଟ ଅଛି। ଆଉ ତାପରେ ଆମେ ଇହାନେ କଟିଂ କରିଦେମା। ଆଉ କଟିଂ କରି ସାରିଲା ପରେ ବ୍ୟାକ୍ ପାର୍ଟ ପୁରା ରେଡ଼ି ହେଇଗଲା। ଆଉ କେତେ ସିମ୍ପଲ୍ ୱେରେ ଆପଣମାନେ ବୁଝିପାରିଲେ। ତ ଫ୍ରେଣ୍ଡସ୍ ମାନେ, ଆପଣମାନଙ୍କୁ ଆଉ କାଣା କାଣା ଟିପ୍ସ ଦରକାର ସିଲେଇ ରିଲେଟେଡ଼, ଆପଣମାନେ ମତେ କହିବେ, ମୁଇଁ ନେକ୍ସଟ ଭିଡ଼ିଓରେ ଆପଣମାନଙ୍କୁ ଦେମି। ଏଇଟା ତ ଫାର୍ଷ୍ଟ ଭିଡ଼ିଓ ଦଉଛେ ମୁଇଁ। ତାରପରେ ଏଇଟା ଆମେ କଟିଂ କର୍ମା ଇହାନେ ଫ୍ରଣ୍ଟ ପାର୍ଟର। ତ ତ ଫ୍ରଣ୍ଟ ପାର୍ଟର କଟିଂ କରବାର୍ ଲାଗି ମୁଇଁ ସେମ୍ ସେନ୍ତା ଟାଇପ୍ର ପେପର୍ ନେଇଛେଁ, ଯେନ୍ଟା କି ମଝିରୁ କଟା ନାଇଁନ ନ୍ୟୁଜ୍ ପେପର୍। ଆଉ କାଣା କର୍ମା, ଆଗଡ଼ଟା ଟିକେ ଅଧିକା ଥିସି, ଟିକେ ଅଧିକା ଥିସି ବେଲେ ମୁଇଁ ନେଇଛେଁ 1 ଇଞ୍ଚ ଅଧିକା, କାଁ ହେଲେ କି ଥୁରପାଇ କଲା ବେଲେ ଟିକେ ଅଧିକା କପଡ଼ା ଲାଗ୍ସି, ବ୍ୟାକ୍ ସାଇଡ଼୍ର ଟିକେ କମ୍ ଲାଗ୍ସି। ତ ସେହି ପେପର୍କେ ମୁଇଁ ତାର୍ ଉପରେ ରଖିଦେଇଛେଁ। ଆଉ ତଲ୍ ଆଡ଼ୁ କାଣା କର୍ମା, ଆମେ 1 1 ଇଞ୍ଚର ନିଶାନ ଦେଇଦେମା। ଅନୁମାନିକ ଆପଣମାନେ ବି ରଖିପାରବେ, ବାକି କାଣା ହେସି କି 1 ଇଞ୍ଚ ଅଧିକା ରଖିଦେଲେ ଆପଣମାନଙ୍କୁ ଜନା ପଡ଼ିଯିବା ଗାର୍‌ଟା ଦେଇଦେଲେ। ତ ମୁଇଁ ହେଥିର୍ ଲାଗି ଗାର୍ ଦେଇ ଦଉଛେଁ। ତାର୍ ପରେ ରଖିଦେମା ଆମର୍ ବ୍ୟାକ୍ ପାର୍ଟକେ। ଆଉ ବ୍ୟାକ୍ ପାର୍ଟକେ ରଖିକରି ଆପଣମାନେ ବନାବେ ବେଲେ ବହୁତ ବଢ଼ିଆ ଇଜି ୱେରେ ଟିକେ ବି ଇଆଡ଼୍ ସିଆଡ଼୍ ନାଇଁ ହୁଏ ଆର୍ ଭଲସେ ବନିଯିବା। ତ ଏଇଟା ସିମ୍ପଲ୍ ଟକ୍ସ ବାଲା ବ୍ଲାଉଜ୍ ଏ। ଆପଣମାନଙ୍କୁ ଯଦି ବେଲ୍ଟ ବାଲା ବ୍ଲାଉଜ୍, ପ୍ରିନ୍ସେସ୍ କଟ୍ ବ୍ଲାଉଜ୍, ଚୋଲି ବ୍ଲାଉଜ୍, କିଛି ବି ବ୍ଲାଉଜ୍ ଶିଖବାର୍ ଅଛେ ବେଲେ ଆପଣମାନେ ମତେ କମେଣ୍ଟ କରବେ, ମୁଇଁ ଆପଣମାନଙ୍କୁ ନେକ୍ସଟ ଭିଡ଼ିଓରେ ସେଟା ଆନବାର୍ ଲାଗି ଟ୍ରାଏ କରମି। ଆଗଡ଼ର୍ ପାର୍ଟକେ ରଖିକରି ମୁଇଁ ସବୁ ତାର୍ ଚିହ୍ନା ଦେଇ ସାରଲି। ତାର୍ ପରେ ଆମେ କାଣା କର୍ମା, ଏତାକେ କଟିଂ କରିଦେମା। କଟିଂ କରି ସାରଲା ପରେ ଆମେ ଟକ୍ସର ନିଶାନ ଦେମା, ଯେନ୍ଟା କି ଆମର୍ ଆଗଡ଼େ ଚାରଟା ପାଞ୍ଚଟା ଟକ୍ସ ମାନେ ଲାଗ୍ସି, ସେଟା ଆପଣମାନଙ୍କୁ ବତେଇଦେମି। ଆଉ ବହୁତ ଇଜି ଏ, ଆପଣମାନେ ଥରେ ବୁଝିଯିବେ ବେଲେ ଘରେ ବହୁତ ବଢ଼ିଆ ସହଜ ଉପାୟରେ ବ୍ଲାଉଜ୍ କଟିଂ କରିପାରବେ। ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ହେଇଗଲା ଆମର୍ କଟିଂ। ଆଉ ଏଇଟା ଆଗଡ଼ର୍ ପାର୍ଟ ଏ, ଆଉ ଆଗଡ଼ର୍ ଗଲା ଟିକେ ଛୋଟ୍ ରହେସି ବେଲେ ମୁଇଁ ନେଇଯାଇଛେଁ 6 ଇଞ୍ଚ, ଆପଣମାନଙ୍କୁ ଅଧିକା କମ୍ ନେଇପାରବେ ଆପଣମାନେ। ତାର୍ ପରେ ଏଇଟା ଗୋଲ୍ ରାଉଣ୍ଡ ଦେଇଦେଲି, ଆଉ ଚୋକୋର୍ ଗଲା ଆପଣମାନଙ୍କୁ ଭଲ୍ ଲାଗ୍ସି ବେଲେ ଚୋକୋର୍ ନେଇପାରବେ, କେନ୍ସି ବି ଡିଜାଇନ୍ ଆପଣମାନେ ନେଇପାରବେ। ଆଉ ଦେଖିପାରୁଥିବେ, ଏଇଟା ଆମର୍ ଚେଷ୍ଟ ଥିଲା 8.5 ବେଲେ 8.5ନୁ ଏନ୍ତା କରି ନିଶାନ ଦେଇକରି ମୁଇଁ ଏକ୍ସଟ୍ରା ପାର୍ଟ ଯେନ୍ ଅଛେ ସେଟାକେ ମୁଇଁ ଗାର୍ ଘିଚି ଦଉଛେ, ଯେନ୍ଟା କି ଜନା ପଡ଼ବା ଆମର୍ ଏକ୍ସଟ୍ରା ପାର୍ଟ କେତେ ଅଛେ। ତାର୍ ପରେ ଉପରୁ ଆମେ କାଣା କର୍ମା, 9.5ରେ ଚିହ୍ନା ଦେଇଦେମା, ଯେନ୍ଟା କି ଆମର୍ ଇନେ ଟକ୍ସ ରହେବା, ଟକ୍ସ ପଏଣ୍ଟ ଇଟା ରହେସି 9.5। ତାର୍ ପରେ ଇନୁ ତଲ୍ ଆଡ଼ୁ, ତଲ୍ ସାଇଡ଼୍ରୁ ବି ମୁଇଁ କାଣା କର୍ମି, 3ରେ ନିଶାନ ଦେଇ ଦଉଛେଁ, ଆପଣମାନେ 2.5ରେ ବି ଦେଇପାରବେ। ତ ଦେଖିପାରୁଥିବେ, ଏଇଟା ହେଇଗଲା, ଆମର୍ ଦୁଇଟା ଟକ୍ସ ବନିଗଲା। ତାପରେ ସାଇଡ଼୍ ଆଡ଼ୁ ସେଟା ବି ଗୁଟେ ଟକ୍ସ ବନିଯିବା। ଆର୍ମ ହୋଲ୍ରୁ ଟିକେ ଟିକେ ଟେଢ଼ା ମେଢ଼ା ହେଲେ ବିଲକୁଲ ବି ଭଲ୍ ନାଇଁ ବନେ। ପୁରା ମେଜରିଂ ଭଲ୍ ଭାବେ କରିକରି ବନାଲେ ଯାଇକି ବ୍ଲାଉଜଟା ପରଫେକ୍ଟ ବନସି। ତାରପରେ ଏଇଟା ଦେଖିପାରୁଥିବେ, ଆଉ ତଲ୍ ଆଡ଼ୁ 1 ଇଞ୍ଚ ଯେନ୍ ଅଛେ ସେ ତକ୍ ନାଇଁ ନେବେ ଟକ୍ସ ପଏଣ୍ଟ, ଏନ୍ତା କରି ସାଇଡ଼୍ ଆଡ଼ୁ ତିରା ଆମର୍ କାଟିଦେବେ। ତ ଏଇଟା ବନିଗଲା, ଆମର୍ ଚାରଟା ତିରା ଟକ୍ସ ପଏଣ୍ଟ ବନିଗଲା ଆଉ ହେଇଗଲା। ତ ସାଇଡ଼୍ ସାଇଡ଼୍ ଆଡ଼ୁ ଯେତେବେଲେ ସିଲେଇ କଲା ବେଲେ ଆପଣମାନଙ୍କୁ ଆସାନି ହେବା ବୋଲି ମୁଇଁ ଗାର୍ ଟିକେ ଟିକେ ଖିଚି ଦଉଛେଁ। ବାକି ଯେନ୍ ମାନେ ସିଲେଇ କରୁଛନ୍ ସେମାନେ ଜାଣିଥିବେ, ଏନ୍ତା ନିଶାନ ଦେବାର୍ ନାଇଁ ପଡ଼େ, ସିଲେଇ କଲା ବେଲେ ସେଟା ତିର୍ଛା କରିଦେଲେ ହେଇଯାଏସି। ହେଇଗଲା, ଦେଖିପାରୁଥିବେ, ଆମର୍ ଟକ୍ସ ପଏଣ୍ଟ ପୁରା ରେଡ଼ି ହେଇଗଲା। ଇହାନେ ଆମେ କାଣା କର୍ମା, ଛୋଟ୍ ଛୋଟ୍ କଟ୍ ମାନେ ଏଥିରେ ଦେଇଦେମା, ଯେନ୍ଟା କି ଆମକୁ ବ୍ଲାଉଜ୍ କଟିଂ କଲା ବେଲକେ ଆଉ ବ୍ଲାଉଜ୍ ସିଲେଇ କଲା ବେଲେ ଜନା ପଡ଼ିଯିବା। ଆର୍ମ ହୋଲ୍ର ଆଉ ଟିକେ ମୁଇଁ ସ୍ଲାଇଟଲି କାଟି ଦଉଛେଁ, ଅଧା ଇଞ୍ଚ ହେଇଯାଉ, 2 ସୁତ୍ ହେଇଯାଉ, ଆପଣମାନେ ଟିକେ କଟିଂ କରିଦେବେ, ଯାର୍ ଦ୍ୱାରା କି କାଣା ହେବା କି ଆମର୍ ବ୍ଲାଉଜର ସେପ୍ ବହୁତ ହି ବଢ଼ିଆ ଆସ୍ବା। ତ ଫ୍ରଣ୍ଟ ପାର୍ଟର କଟିଂ କଲା ବେଲେ ଆର୍ମ ହୋଲ୍ ଟିକେ କଟ୍ କରବେ, ସେଟା ଧ୍ୟାନ ରଖବେ ସବୁବେଲେ। ଆଉ ଟିକେ ଟିକେ ଛୋଟ୍ ଛୋଟ୍ ଇହାନେ କଟ୍ ଦେଇ ଦଉଛେଁ। ତ ଦେଖିପାରୁଥିବେ, ସବୁ ସାଇଡ଼୍ରେ ମୁଇଁ ଇହାନେ କଟ୍ ଦେଇ ଦଉଛେଁ। ଆଉ ଇ କଟିଂ ଦେଲା ବେଲକେ ଆପଣମାନଙ୍କୁ ବହୁତ ଆସାନି ହେଇଯିବା। ବ୍ଲାଉଜ୍ ଯେତେବେଲେ ଆପଣମାନେ ସିଲଉଛନ୍, ଇ ଟକ୍ସ ପଏଣ୍ଟ ଆପଣମାନଙ୍କୁ ଧ୍ୟାନ ରହେବା କି କେନ୍ ସାଇଡ଼୍ରେ ଅଛେ ବୋଲିକରି। ଆଉ ଗଲାର ବି ଆମେ କଟିଂ କରିଦେମା। ତ ଦୁହି ସାଇଡ଼୍ର ଏନ୍ତା କରି ବହୁତ ଇଜି ୱେରେ ଆପଣମାନେ କଟିଂ କରିପାରବେ। ଆଗଡ଼ଟା ବି ବନିଗଲା, ପଜାଡ଼ଟା ବି ବନିଗଲା। ଇହାନେ ଇ ପେପର୍କେ ଆପଣମାନେ ରଖିକରି କପଡ଼ାରେ କଟିଂ କରିପାରବେ। ଆଉ ଏଇଟା ଥିଲା ସିମ୍ପଲ୍ ବ୍ଲାଉଜର କଟିଂ ଟକ୍ସ ବାଲା। I Hope friends ମାନେ, ଆଜିର ଭିଡ଼ିଓଟା ଆପଣମାନଙ୍କୁ ୟୁଜଫୁଲ୍ ଲାଗିଥିବା। ଯଦି ଭିଡ଼ିଓଟା ଭଲ ଲାଗିଥିବା, ଲାଇକ୍, ସେୟାର, ଫଲୋ କରିଦେବେ। ଫିର୍ ଦେଖା ହେମା ଫ୍ରେଣ୍ଡସ୍ ମାନେ ଆଉ ଗୋଟେ ନୂଆ ଭିଡ଼ିଓ ସାଙ୍ଗେ। ବାଏ।